This channel does not promote or encourage any illegal activities. All contents provided by this channel is meant for educational purpose only. ଆଜିର୍ ଭିଡିଓରେ ମୁଇଁ ଆପଣମାନକେ ଅପରେସନ ପ୍ରହାର ବାବଦରେ କହେବି। ଅପରେସନ ପ୍ରହାର ହଉଛେ ଆମର ଓଡ଼ିଶା ସରକାର ବା ଓଡ଼ିଶା ପୋଲିସ ପ୍ରଶାସନ ଦ୍ୱାରା ଗୁଟେ ନେଇଥିବା ବହୁତ ଭଲ୍ ପଦକ୍ଷେପ, ଯେନ୍ ପଦକ୍ଷେପ ଦ୍ୱାରା କି ଯେନ୍ ନିଶା କାରବାର କରାଯାଉଛେ, ସ୍କୁଲ ପାଖେ ହେଲା କିମ୍ବା ଗାଁ ଗହଲିରେ ହେଲା, ଯେତେ ବି ଚୋରା ନିଶା କାରବାର, ମଦ, ଗଞ୍ଜେଇ, ଡ୍ରଗ୍ସ, ଖାଜନା, ଇ ସବୁ କରାଯାଉଛେ, ଚେନ୍ ସିଷ୍ଟମରେ ଯେନ୍ ସବୁ ଚାଲିଛେ, ସେ ସବୁକେ ବନ୍ଦ କରବାର୍ ଲାଗି ପୋଲିସ ପ୍ରଶାସନ ବା ପୋଲିସ ମାନଙ୍କର ଦ୍ୱାରା ଗୁଟେ ଅପରେସନ କରାଯାଉଛେ, ଗୁଟେ ବଡ଼ ପଦକ୍ଷେପ, ଆକ୍ସନ ନିଆଯାଉଛେ ଯେ କେନ୍ ମାନେ ମଦ ବିକୁଛନ୍, କେନ୍ ମାନେ ଗୁଟକା ବିକୁଛନ୍, କେନ୍ ମାନେ ଗଞ୍ଜେଇ ଚୋରା ଚାଲାଣ କରୁଛନ୍, ସେମାନକେ ଧରି କରି ପୋଲିସରେ ତାଙ୍କର ଉପରେ ପଦକ୍ଷେପ ବା ତାଙ୍କର ଉପରେ ଆକ୍ସନ ନିଆଯାଉଛେ। ତ ତାର୍ ବାବଦରେ କଥା ହେମା। ଆଉ କେନ୍ତା କରି ଓଡ଼ିଶା ସରକାର ଚାହିଁଲେ ବା ପୋଲିସ ପ୍ରଶାସନ ଚାହିଁଲେ ସେ ମଦ, ଗଞ୍ଜେଇ, ଡ୍ରଗ୍ସ, ଖାଜନାକେ ପୁରାପୁରି ବନ୍ଦ କରିପାରବେ, ଆଉ କେନ୍ତା କରି ଯଦି କମ୍ ମାତ୍ରାରେ କରବାକେ ଚାହୁଁଛନ୍, ଇ ବ୍ୟବସାୟକେ ଯଦି କମ୍ କରବାକେ ଚାହୁଁଛନ୍, କେନ୍ତା କରି ଇଟା ସବୁ ରୋକା ଯାଇ ପାରବା, ସେ ସବୁ କରବାକେ ଚାହୁଁଛନ୍ ବୋଇଲେ କେନ୍ତା କରି କମ୍ ମାତ୍ରାରେ ହେଇପାରବା, ତାର୍ ବାବଦରେ କହେବି। ତ ଇଟା ମୋର୍ ମତ ହେ। ତ ଆପଣମାନକେ ଯଦି ଭଲ୍ ଲାଗବା ମୋର୍ ମତାମତଟା ବୋଇଲେ ଆପଣମାନେ ଫେସବୁକ୍, ହ୍ୱାଟ୍ସଆପ୍, ୟୁଟ୍ୟୁବରେ ସେୟାର କରି କରି ପୋଲିସ ପ୍ରଶାସନକେ ଜଣେଇଦେବେ ବା ଓଡ଼ିଶା ସରକାରକେ ଜଣେଇଦେବେ, ଯାର୍ ଦ୍ୱାରା କି ସରକାରଟା ଜାଣିପାରବେ। ଆର୍ ଆଶା କରୁଛେଁ ସେ ଜାନି ଜାନି କରି ଇ ସବୁ କରୁଛନ୍ ଆଉ ଆଗକେ ତାର୍ ଉପରେ ବଡ଼ ଆକ୍ସନ ନେଇ କରି ପୁରାପୁରି ନିଶାମୁକ୍ତ ଓଡ଼ିଶା କରବେ ବୋଲି କରି ମୋର୍ ଆଶା ଆଉ ବିଶ୍ୱାସ। ତ ଆସୁନ୍ ଜାନମା ଅପରେସନ ପ୍ରହାର ବାବଦରେ। ତ ପହଲା ଆମେ କଥା ହେମା ମଦ ବାବଦରେ, କାଏଁ ଯେ କି ମଦ ପିକରି ଗାଁ ଗହଲିରେ ଲୋକମାନେ କଲୋହଲ ହଉଛନ୍, ଯେନ୍ଟା କି କଲକଲ ହଉଛନ୍, ଗାଲି ଗୁଲଜ ଲାଗୁଛନ୍, ଯାର୍ ଦ୍ୱାରା କି ପିଲା ଛୁଆମାନେ ଦେଖୁଛନ୍, ସେଟାକେ ଶିଖୁଛନ୍ ଆଉ ଖରାପ ଖରାପ ଆକ୍ଟିଭିଟି, କାର୍ଯ୍ୟକଳାପ ମାନେ କରୁଛନ୍। ତ ମଦ କେନ୍ତା କରି ବନ୍ଦ ହେଇପାରବା? ତ ପହଲା ଇଟା ହେଲା ଗୁଟେ ସହର, ଆଉ ଇଟା ରାସ୍ତା ଯାଇଛେ ଆଉ ଗୁଟେ ସହରକେ। ତ ଇଟା ଗୁଟେ ହେଲା ସହର, ସିଟି, ଆଉ ଇଟା ଗୁଟେ ହେଲା ସିଟି। ତ ଇଟା ଦୁଇଟା ସିଟି ହେଲା ବା ଟାଉନ ହେଲା। ତ ଟାଉନ ହେଲା ପରେ କାଣା ହେଲା କି ଇ ଟାଉନରେ ଇଟା ଗୁଟେ ସରକାର ଦ୍ୱାରା ଲାଇସେନ୍ସ ମିଲଲା ଗୁଟେ ମଦ ଭାଟି ବଡ଼ଟା ଅଛେ, ଯେନ୍ନ କି ମଦ ବନା ଯାଏସି ବା ଇଟା ମଦ ଫ୍ୟାକ୍ଟରୀ ବା ମଦ ସେନ ରଖାଯାଏସି ବା ମଦ ବନା ଯାଏସି। ଆଉ ଇ ସହରରେ ବି ଇଟା ଗୁଟେ ଅଛେ, ଇ ପାଖେ, ଇ ସହରର ଇ ପାଖେ ଗୁଟେ ଅଛେ, ଇଟା ଗୁଟେ ଇ ସହରର ଇଟା ହେଲା ଲାଇସେନ୍ସ ମିଲଲା ମଦ ଭାଟି ବା ମଦ କୁଠି। ଆଉ ଏନ ଗୁଟେ ବି ବଡ଼ ସହର ଅଛେ, ତ ଇଟା ଗୁଟେ ବଡ଼ ସହର ଅଛେ, ତ ଇ ପାଖେ ଗୁଟେ ଇଟା ରହିଛେ, ଯେନ୍ଟା କି ସରକାର ଦ୍ୱାରା ଲାଇସେନ୍ସ ମିଲଲା ମଦ ଭାଟି। ତ ଆପଣମାନେ ଜାନିଥିବେ ଯେ ଆଗେ କାଲେ କାଣା ହଉଥିଲା କି ଆମେ ଯେତେବେଲେ ଛୋଟ ଛୋଟ ଥିଲୁ, ସେ ସମୟରେ ଗାଁ ଗହଲିର ଲୋକମାନେ ମଦ ପିବାର ଲାଗି ଇ ବଡ଼ ବଡ଼ ମଦ କୋଠି କା ମଦ ଭାଟିକେ ଯାଉଥିଲେ, ଯେନ୍ନ କି ସେମାନେ ମଦ ପିଉଥିଲେ ଆର୍ ଆସୁଥିଲେ, ଆର୍ ଆସ୍ତେ ଆସ୍ତେ ତାଙ୍କର ଗାଁ ପହଞ୍ଚତେ ପହଞ୍ଚତେ ନିଶା କମି ଯାଉଥିଲା। କେନ୍ ଲଗେ ରାସ୍ତାରେ ପଡ଼ବେ, କେନ୍ ଲଗେ କାଣା ହେବା, କେନେ କାଣା ହେବା, ଆସ୍ତେ ଆସ୍ତେ ସେଟା ପୁରାପୁରି ପାୱାରଟା କମି ଯାଉଥିଲା, ଯାର୍ ଦ୍ୱାରା କି ଆସିକରି ଗାଁ ଗହଲିରେ ଏତେ ଗଣ୍ଡଗୋଲ ନାଇଁ କରୁଥିଲେ। ଆଜକାଲ କାଣା ହଉଛେ କି ଇଟା ସହର ଅଛେ, ଇଟା ଗୁଟେ ରାସ୍ତା ଯାଇଛେ, ଇଟା ଗୁଟେ ଗାଁ ଅଛେ, ଏନେ ବହୁତ ସାରା ଗାଁ ଅଛେ, ଯେନ୍ତା କି ଇଟା ଗୁଟେ ଗାଁ ହେଲା, ଇଟା ଗୁଟେ ଗାଁ ହେଲା, ଇଟା ଗୁଟେ ଗାଁ ହେଲା। ତ ଏନ୍ତି ବହୁତ ସାରା ଏନେ ଗାଁ ମାନେ ଅଛେ। ଇଟା ଗୁଟେ ରାସ୍ତା ଅଛେ, ଇଟା ଗୁଟେ ଗାଁ ହେଲା, ଇଟା ଗୁଟେ ଗାଁ ହେଲା। ଏନ୍ତି ଗାଁ ମାନେ ବହୁତ ଇ ରାସ୍ତା ତରା ତରା ଇଟା ଗାଁ ମାନେ ବନିଛେ। ତ ଇ ଗାଁ ଗାଁରେ କାଣା ହଉଛେ କି ଇଥର ମଦ ବହୁତ ମିଲୁଛେ। ଇ ଗାଁ ଗାଁରେ ମଦ ମିଲୁଛେ ବୋଲିକରି ଲୋକମାନେ ମଦ ପିକରି ବହୁତ କୋଲାହଲ ହଉଛନ୍। କାଏଁ ଯେ କି ଡାଇରେକ୍ଟ ଯିବେ ପିଇବେ, ଉତରି ଗଲା ବେଲେ ଆର୍ ଗୁଟେ ଯିବେ, ଆର୍ ଗୁଟେ ପିଇ କରି ଆସବେ। ତ ଇ ପାଖନୁ ତ ଯଦି ଇ ମଦ ଭାଟିନୁ ଇଦାକେ ମଦ ନାଇଁ ମିଲଲେ, ଇ କେନ୍ନୁ ବିକବା? ଆପଣମାନେ ଭାବି ପାରୁଥିବେ ଯେ ଇ କେନ୍ନୁ ଝିଲି ବିକବା, ଇ କେନ୍ନୁ ଝିଲି ବିକବା, ଇ ଗାଁନେ କେନ୍ନୁ ଝିଲି ବିକବେ, ଇ ଗାଁନୁ କେନ୍ନୁ ଝିଲି ବିକବେ? ତ ଇ ମାନେ ବିନା ଲାଇସେନ୍ସର, ଇ ମାନକେ ଲାଇସେନ୍ସ ନାଇଁ ମିଲବାର, ଇ ମାନକେ ଲାଇସେନ୍ସ ନାଇଁ ମିଲବାର, ଇ ମାନକେ ଇ ଗାଁରଟା ମାନକେ ଲାଇସେନ୍ସ ନାଇଁ ମିଲବାର, ଇ ଗାଁରଟା ମାନକେ ବି ଲାଇସେନ୍ସ ନାଇଁ ମିଲବାର। ଇ ଗାଁର ମଦ ଯେନ୍ ଚାର୍ ପାଞ୍ଚଟା, ଛଅ ଛଅଟା ନାଇଁ ଖୁଲିଛନ୍ ମଦ କୋଠି ଗାଁ ଗାଁରେ, ସେମାନକେ ଲାଇସେନ୍ସ ନାଇଁ ମିଲବାର। ଆପଣମାନେ ଭାବୁଥିବେ ଯେ ଲିଗାଲ ହିସାବରେ ବିକୁଛନ୍, ନା, ସେମାନେ ହଉଛନ୍ ଗୁଟେ ଇଲିଗାଲ ତରିକାରେ ବିକୁଛନ୍, ସେମାନକେ ଲାଇସେନ୍ସ ନାଇଁ ମିଲବାର। ଇମାନକେ ଲାଇସେନ୍ସ ନାଇଁ ମିଲବାର। ଇମାନକେ ଲାଇସେନ୍ସ ନାଇଁ ମିଲଲି କରି ବି ସେମାନେ ବେଫିକରରେ ବିକୁଛନ୍। କାଏଁ ଯେ ବେଫିକରରେ ବିକୁଛନ୍? କାଏଁ ଯେ କି ସରକାର ବା ପ୍ରଶାସନ ସେମାନକେ କିଛି ନାଇଁ କରିପାରବାର, ସେଥିର୍ ଲାଗି ସେମାନେ ବେଫିକରରେ ବିକୁଛନ୍। ଇମାନେ କାଣା କରସନ୍ କି ଯେତେବେଲେ ତାଙ୍କର ଗାଁରେ ମଦ ବିକବାର ଥିସି, ତ ଇ ଭିଣିଆ ମାନେ, ଛୋଟ ଛୋଟ ବ୍ୟବସାୟୀ ମାନେ ଯିବେ ଇ ମଦ କୋଠିକେ। ଇ ଗାଁରଟା ମାନେ କାଣା କରବେ କି ଇ ଗାଁରଟା ମାନେ ଯିବେ, ଇତିକେ ଆନିଯିବେ, ମଦ ଆନିଯିବେ। ଇ ଗାଁରଟା ମାନେ କାଣା କରବେ କି ଇତିକେ ଯିବେ, ମଦ ଆନିଯିବେ। ଇ ଗାଁରଟା ମାନେ ଯିବେ, ଇତିକେ ମଦ ଆନିଯିବେ। ତ ବଡ଼ ବଡ଼ ଭାଟିକେ ଯେତେବେଲେ ମଦ ଆନି ଯାଉଛନ୍, ସେତେବେଲେ କାଣା ହଉଛେ କି ଇ ଭାଟିରେ ବା ଇ ବଡ଼ ବଡ଼ ଯେତେବେଲେ ମ୍ୟାନୁଫ୍ୟାକ୍ଚର କମ୍ପାନୀ ମାନେ ଅଛେ, ଇଥିରେ CCTV ଲାଗିଥିସି, ଯେନ୍ CCTVରେ କି ଦେଖାଯାଏସି ଯେ କେତେ କେନେ ମଦ ନଉଛେ, କାଣା ନଉଛେ, ସବୁ ଜଣା ପଡ଼ସି। ଇମାନଙ୍କର ରେଜିଷ୍ଟର ଖାତା ଥିସି, ରେଜିଷ୍ଟର ଖାତା ଥିସି। ଅବକାରୀ ବିଭାଗ ସାଙ୍ଗେ ତାଙ୍କର ଯେନ୍ଟାକି ଅବକାରୀ ବିଭାଗର ପରମିଶନ ଦ୍ୱାରା ସେମାନେ ବିକସନ୍। ସେମାନକେ ରେଜିଷ୍ଟରରେ କେତେ ବିକଲ, କେତେ କାଣା ବିକଲ, ସେ ସବୁ ଏମାନକେ ଲିଷ୍ଟ ଦିଆଯାଏସି। ତ ଯେତେବେଲେ ଇ ଗାଁ ଗହଲିରଟା ମାନେ ଯିକରି ମଦ ଆଣୁଛନ୍, 50-50, 100-100ଟା ପାଉଚ୍ ଆଣୁଛନ୍ ବସ୍ତାରେ, ତ ସେତେବେଲେ ଇମାନେ କେନ୍ ହିସାବରେ ଦଉଛନ୍? ତମର ତ ଲାଇସେନ୍ସ ନେଇ ନା ଭାଇ, ଆଉ ତମକେ ଆମେ କାଏଁ ଯେ ଦେଉଁ ବୋଲିକରି ସେମାନେ କହିପାରତେ, ଅବକାରୀ ବିଭାଗକେ ଜଣାତେ ଯେ ଇ ମୋର୍ ଠାନୁ ଏତ୍କି ମଦ ନେବାକେ ଚାହୁଁଛେ, ତମକେ ଲିଖିତ ପତ୍ର ଦେଇଛେ କେଁ, ତୁମର ପାଖନୁ ଲାଇସେନ୍ସ ଆନିଛେ କେଁ ବୋଲିକରି ଇ ଯେନ୍ ଲାଇସେନ୍ସ ମିଲଲା ମଦ ବାଲା ମାନେ କହିପାରତେ। ହେଲେ କାଏଁ କରବେ? ସେମାନକେ ପଇସା ଦରକାର, ଆଉ ସେମାନକେ ତାକର ସେଲ୍ ବଢ଼ାବାର କାଜେ ସେମାନେ ଗାଁ ଗହଲିରଟା ମାନକେ ଦି ଦେସନ୍। ଇ ଗାଁ ଗହଲିରଟା ମାନକେ ଦି ଦେଲେ ଇମାନେ ଆନିକରି ଗାଁରେ ଧୁରକୁଟା ବିକସନ୍, ଆଉ ସେମାନେ ପଇସା ବି କମାସନ୍ ଲିଗାଲ ହିସାବରେ, ଆଉ ସେମାନେ ମଦ ବି ବିକୁଥିବେ, ଆଉ ଲୋକମାନେ ବି ପିଇକରି ଉପଦ୍ରବ ମଚଉଥିବେ। ଇଥିରୁ ବି ନେବେ, ମଦ ନେବେ, ଇ ଗାଁରଟା ମାନେ ବି ବିକବେ ଆର୍ ଆରାମସେ ପିଇବେ। ଇଥିରନୁ ବି ମଦ ନେବେ, ଇ ଗାଁରଟା ମାନେ ବି ଆରାମସେ ପିଇବେ। ଆଉ ଯଦି ଏନ ଯଦି ମଦ ନାଇଁ ମିଲତା ଇ ଗାଁ ଗାଁନେ ବେଲେ ଇମାନେ, ଇ ଗାଁର ଲୋକମାନେ ମହାନ ବହୁତ ମୁସ୍କିଲ ନେ ଯାତେ ଆରୁ ଏନେ ମଦ ପିତେ, ଏନେ ଭିଡ଼ ହେତା। ହେଲେ ଏନେ ସୁବିଧା ମିଲି ଯାଉଛେ ବେଲେ କାଏଁ ଯେ ଆଉ ମଦ ପିଇବେ? ସେଥିର୍ ଲାଗି ସେମାନେ କାଣା କରସନ୍ କି ଭେଣିଆ ମାନେ ଗାଁ ଗହଲିରେ ମଦ ପିସନ୍ ଆଉ ବିକସନ୍। ତ ପହେଲା ଇନ ଦୋଷ କାହାର ରହିଛେ ଯେ ଯେନ୍ ମାନେ ବସ୍ତା ବସ୍ତା ଆନୁଛନ୍, ସେମାନକେ ଯେତେ CCTVରେ ରେକର୍ଡ କରାଯାଉଛେ, ସେମାନକେ ପହେଲା ଧରା ଯିବାର କଥା। ବାବୁରେ, ତୋ କେନ୍ନୁ ଲାଇସେନ୍ସ ମିଲଲା? ତୋର କାଜେ ଏତ୍କି ବର୍ଷ ଜେଲ୍ ଅଛେ। ଯେତେ ଲୋକ୍ ବିକବେ, ସେତ୍କି ଲୋକ୍ ଏତ୍କି ବର୍ଷ ଜେଲ୍, ଏତ୍କି ବର୍ଷ ସମାଜରୁ, ତାକର ସମାଜ ବାଲେ ଯଦି କହେତେ, ସେ ସମାଜକେ ଯଦି ଆପ୍ଲିକେସନ୍ ଦେତା, ସେ ପୋଲିସ ବା ସେ ଅବକାରୀ ବିଭାଗ ଯେ ତମର ସମାଜରେ ଇତାକେ ଏତେ ଦିନ ନାଇଁ ରଖ, ବାସନ୍ଦ କରିଦିଅ ବେଲେ ନିହାତି ଭାବରେ ସେ ମଦ ବିକବାଟା ବନ୍ଦ କରିଦେତା। ତୋର ପିଲା ଛୁଆକେ ସ୍କୁଲରେ ପାଠ ନାଇଁ ପଢ଼ା ଯେ, ଯେନ୍ଟା କି ସେଟା ବନ୍ଦ କରିଦେତା। ହେଲେ କାଣା କରବେ କି ଇମାନକେ ମଦ ବିକବାର ଅଛେ ବୋଲିକରି ତାଙ୍କର ଚେନ୍ ସିଷ୍ଟମଟା ଚାଲିଛେ ଆଉ ବନ୍ଦ କରୁଛେ। ତ ଇ ସହରର ପୋଲିସ ଯେତେବେଲେ ଇ ଗାଁରେ ସ୍କୁଲ ଅଛେ, ଇଟା ହେଲା ସ୍କୁଲ, ମନେ କର ଇଟା ଗୁଟେ ହେଲା ସ୍କୁଲ ଅଛେ, ସ୍କୁଲ ଅଛେ, ସ୍କୁଲ ପାଖେ ଇଟା ମଦ ଭାଟି ମାନେ ଅଛେ। ତ ଯେତେବେଲେ ପୋଲିସ ପ୍ରଶାସନ କିଛି ଲୋକ୍ ଖବର ଦଉଛନ୍, ତ ଇମାନେ ଯିକରି ଇ ପାଖେ ଦେଖୁଛନ୍, ନିରୀକ୍ଷଣ କରୁଛନ୍ ଯେ ସତେ ସ୍କୁଲ ପାଖେ ମଦ ବିକ୍ରି ହଉଛେ ବୋଲିକରି, ସେ ପାଖେ ଯିକରି ଯେତେବେଲେ ସୁତ୍ରି ପାଇଲା ପରେ ସେଟାକେ ଧରୁଛନ୍। ଇଟାକେ ଚାହିଁଲେ ଇ ପାଖନୁ ବି ଡାଇରେକ୍ଟ ଧରି ପାରତେ ଯେ ତାର ମଦ ନଉଛେ କି ନି ବୋଲିକରି ଇନରୁ ଧରି ପାରତେ। ଇତାରୁ ଯଦି ନିଆ ନାଇଁ ଆସବାର ବେଲେ ଇତାରୁ ନଉଥିବା, ଇତାକେ ଧରି ପାରତେ। ଇତାରୁ ଯଦି ନି ଆସବାର ବେଲେ ଇତାରୁ ନଉଥିବା। ତ ନିହାତି ଭାବରେ CCTV କ୍ୟାମେରାରେ ତାଙ୍କର ଡିଟେଲ୍ସ, କିଏନେ କେତେ ମଦ ନେଲା, ସେଟା ହିଷ୍ଟ୍ରି ଧରି କରି ଦେଖି ପାରତେ। ହେଲେ ଯେତେବେଲେ ଖବର ଦିଆଯାଉଛେ, ସେତେବେଲେ ଅପରେସନ୍ ପ୍ରହାର କରା କରି ଇଟାକେ ଧରା ଯାଉଛେ ବା ଇ ଗାଁ ଗହଲିରେ କରାଯାଉଛେ। ପୋଲିସ ଚାହିଁଲେ ଇ ପାଖନୁ ବି ଇଟା ମାନକେ ପୁରାପୁରି ଛେଦ କରି ପାରତା, ପୁରାପୁରି ବନ୍ଦ କରି ପାରତା। No, you can't get liquor from here. ଆପଣଙ୍କୁ ଏଠାରୁ ମଦ ଦିଆଯିବ ନାହିଁ, ପୁରାପୁରି ନିଷେଧ ଅଟେ କୁହାଗଲେ ଇମାନେ ମଦ ନାଇଁ ପାଇ ପାରତେ ଆଉ ମଦ ନାଇଁ ମିଲି ପାରତା। ଆପଣମାନେ ଭାବୁଥିବେ ଯେ ଖାଲି ଇ ବଡ଼ ବଡ଼ ଭାଟିନୁ ଏକା ମଦ ପାଉଛନ୍ ନା କେଁ? ଇମାନେ ଚାହିଁଲେ ରେ ଭାଇ ରାନ୍ଧି କରି ବି ମଦ ବିକି ପାରବେ। ହଁ, ରାନ୍ଧି କରି ବି ମଦ ବିକି ପାରବେ ଗାଁ ଗହଲିର ଲୋକ୍। ହେଲେ ଭାଇ, SHG group କାଏଁ ଯେ ବନାଯାଇଛେ? SHG ଗ୍ରୁପର ମା ମାନେ ବାର ବାର ଦାବି କରି ଆସିଛନ୍ ମଦ ବନ୍ଦ କରବାର ଲାଗି। ଛାଡ଼ିଦେଲି ଯେ ଇଟା ଛାଡ଼ିଦେଲୁଁ ଯେ ଇ ମଦ କୋଠି ଦ୍ୱାରା ଯଦି ଇମାନେ ଯଦି ମଦ ଦେବାଟା ବନ୍ଦ କରିଦେବେ, ଇ ବଡ଼ ବଡ଼ ଭାଟି ମାନେ ମଦ ଦେବାଟା ବନ୍ଦ କରିଦେବେ, ଇମାନେ ଗାଁ ଗାଁରେ ମଦ ରାନ୍ଧବେ, ଇ ଗାଁ ଗାଁରେ ମଦ ରାନ୍ଧି କରି ଅନଲାଇନ୍ ସପ୍ଲାଏ ହେବା ବା ଅଫଲାଇନ୍ ସପ୍ଲାଏ ହେବା, କାରବାର ଚାଲବା। ତ SHG ଗ୍ରୁପର ମା ମାନକେ ଯେନ୍ ରଖାଯାଇଛେ, 10-10ଟା, 15-15ଟା ଗ୍ରୁପ ଅଛନ୍, ସେମାନେ ବାର ବାର କହୁଛନ୍ ଯେ ମଦ ବନ୍ଦ କର। ଇମାନକେ ଯଦି ପୋଲିସ ଧରତା ଆର୍ କହେତା ଯେ ଦେଖ, ତମର ଗାଁରେ ଏତ୍କି ଯଦି ମଦ ବିକ୍ରୟ ହଉଛେ ବେଲେ ଆମକେ ଖବର ଦିଅ, ଆମେ ଯିକରି ପୁରାପୁରି ଧରମୁ, ମୋବାଇଲରେ ରେକର୍ଡ କର, ଯେତି ରେକର୍ଡ କର ବେଲେ ଇମାନେ ପୁରାପୁରି ନିଶା ପୁରାପୁରି ଡାଉନ୍ ହେଇଯାତା, ଡାଉନ୍ ହେଇଯାତା। ଲୋକମାନେ ଯେ ଯାହାର ପିଇବାର ଇଚ୍ଛା ଅଛେ, ସେ ଯାତା FL ସପ୍‌କେ ପିଇ ଯାତା, କିମ୍ବା ଯେନ୍ ସରକାର ଦ୍ୱାରା ଲାଇସେନ୍ସ ମିଲିଛେ, ସେଥିକେ ପିଇ ଯାତା। ଆଉ କେତେ ମାତ୍ରାରେ ତାକେ ମଦ ଦିଆଯିବାର କଥା, ସେ ଲୋକ ଡିସାଇଡ୍ କରି କରି ତାକେ ଦିଆଗଲେ କିଛି ମାତ୍ରାରେ ବନ୍ଦ ହେତା, ଆର୍ ଗାଁ ଗହଲିରେ ପୁରାପୁରି ମଦ ବନ୍ଦ ହେଇଯାତା। ହେଲେ ନାଇଁ, ସେଟା ନାଇଁ କରବାର। ଏଟା ହଉଛେ ପହେଲା କାରଣ ଯେ ଇ ହିସାବରେ ମଦଟା ବନ୍ଦ କରାଯାଇ ପାରବା। ତ ମଦ ବନ୍ଦ କେନ୍ତା କରି କରାଯାଇ ପାରବା, ଆପଣମାନେ ବୁଝି ପାରୁଥିବେ ଯେ ଯେନେ ବିକ୍ରୟ କରୁଛେ, ଯେନ୍ ଡିଲର ମାନେ ଅଛନ୍, ଯେନ୍ ମାନେ କି ହୋଲସେଲର ମାନେ ଅଛନ୍, ସେମାନେ ଯଦି ମଦ ନାଇଁ ଦେବେ ବେଲେ ମଦଟା ପୁରାପୁରି ଗାଁ ଗହଲିକେ କଟ୍ ହେଇଯିବା, ଆଉ ଏତେ ମାତ୍ରାରେ ମଦ ମିଲି ନାଇଁ ପାରେ। ମୁଇଁ ଗୁଟେ ଉଦାହରଣ ଦଉଛେଁ ଯେ ଆପଣଙ୍କର ଏରିଆରେ ଯେତେବେଲେ ଲାଇଟ୍ କଟି ଯାଏସି ବା ଲାଇନ୍ କଟି ଯାଏସି, ତ ତ ଲାଇନ୍ କଟିଗଲା ପରେ ତମେ ଅଫିସ୍‌କେ ଫୋନ୍ କଲା ପରେ ଯେନ୍ଟା କି ସେ ଅଫିସ୍ ବାଲେ ଆସିକରି ଯୋଡ଼େଇ ଦେସନ୍ ବୋଲିକରି ଲାଇନ୍ ଆଏସି, ସେନ୍ତି ମଦ କଟିଗଲା ପରେ ସେ ସରକାରୀ ବିଭାଗ ସଙ୍ଗେ କଥା ହେଲା ପରେ ଏକା ଗାଁ ଗହଲିକେ ଲାଇସେନ୍ସ ମିଲଲା ହେଲେ ତମର ଗାଁରେ ମଦ ବିକ୍ରି କରାଯାଇ ପାରବା, ନାଇଁ ହେଲେ ନାଇଁ କରାଯାଇ ପାରେ। ମୁଇଁ ଗୁଟେ ଉଦାହରଣ ଦଉଛେଁ, ଇଣ୍ଟରନେଟ୍ ସର୍ଭିସ୍, ଯେନ୍ତା କି ଇଣ୍ଟରନେଟ୍ ସର୍ଭିସ୍ ଆମର ଏରିଆରେ କିଛି ଦିନ ଲାଗି ବନ୍ଦ କରି ଦିଆଯିବା, ତ ସରକାର ଏକା ସାଙ୍ଗେ ବନ୍ଦ କରିଦେଲା ପରେ ଇଣ୍ଟରନେଟ୍ ଠପ୍ ହେଇଯିବା। ସେନ୍ତି ମଦକେ ବି ଏକା ସାଙ୍ଗେ ଲାଇସେନ୍ସ ହଉ କି ଯେତେ ବି ହଉ, ସବକେ ବ୍ୟାନ୍ କରିଦେଲା ବେଲେ ବ୍ୟାନ୍ ହେଇଯିବା। ଯେନ୍ ମାନେ ମଦ ପିଇ କରି ଯେନ୍ଟା କି ଅଭ୍ୟାସ ହେଇଯାଇଛନ୍, ସେମାନକେ ସରକାର ଚାହିଁଲେ ତାର୍ ଦ୍ୱାରା ସେଟାକେ ସୁଧରେଇ ପାରବା, ଯେନ୍ଟା କି ହସ୍ପିଟାଲରେ ହଉ କିମ୍ବା କିଛି ମେଡିସିନ୍ ହଉ କିମ୍ବା କିଛି ମାତ୍ରାରେ ହଉ, କିମ୍ବା ସେ ଘୋଡ଼ା ମଦୁଆ ମାନକେ, ଯେନ୍ ମାନେ କି ପୁରାପୁରି ପରମ ମଦୁଆ ମାନକେ ଅଛେ, ଇଥିରେ ଗୁଟେ ବଡ଼ ବଡ଼ ଯେନ୍ଟା କି ହଷ୍ଟେଲ ଖୋଲି ଦେତା ଯେ ଇତିନେ ଯିକରି ସେ ଘୋଡ଼ା ମଦୁଆ ମାନେ ପିଇ କରି ଇ ଲଗେ କୁଲୁହୁଲୁ ହଉଥିତେ, ଆର୍ ଏମାନକେ ସେବା କରବାର୍ ଲାଗି ସରକାର ରଖିଥିତା। କାଏଁ ଯେ କି ତାକେ ଭଲ୍ ଲାଗୁଛେ ମଦୁଆ ମାନକେ, ବେଲେ ସେ ସେନ ରଖିକରି ସେମାନକେ ସେବା କରୁଥିତା। ତ ସେଟା ହଉଛେ ମେନ୍ କାରଣ। ମଦ ଗୁଟେ କାଣା ଜିନିଷ୍ ହେ ବୁଝି ପାରୁଥିବ, ମଦ ଦ୍ୱାରା କାଣା ହଉଛେ ସେଟା ଆପଣମାନେ ବୁଝି ପାରୁଥିବ। ତ ଇ ହିସାବରେ ମଦକେ ରଖି ପାରତା। ତ ମୁଇଁ ଇଟା କେନ୍ସି ହେଟ୍ ଫେଲାବାର୍ ଲାଗି ନାଇଁ ବନାବାର୍ କିମ୍ବା କାହାକେ କାହାର ଖରାପ ଲାଗି ନାଇଁ ବନାବାର୍। ଯେନ୍ କଥାଟା ଅଛେ ସେ ସତ୍ କଥାଟା କହୁଛେଁ। ଯଦି ମୋର୍ କିଛି ଭୁଲ୍ ହେଇଯାଉଛେ ବେଲେ ଆପଣମାନେ କ୍ଷମା କରିଦେବେ ବୋଲିକରି ମୁଇଁ ଆଶା କରୁଛେଁ। ତ ଇଟା ତ ହେଲା ମଦ କେନ୍ତା କରି ବନ୍ଦ କରାଯାଇ ପାରବା। ତ ବୁଝି ପାରୁଥିବେ ଯେ ଇ ହିସାବରେ ମଦ ବନ୍ଦ କରାଯାଇ ପାରବା। ତ ଅପରେସନ୍ ପ୍ରହାରର ପହଲା ସିରିଜ୍ ଆପଣମାନେ ଦେଖି ପାରୁଥିବେ ଯେ ମଦ କେନ୍ତା କରି ବନ୍ଦ କରାଯାଇ ପାରବା। ଫେର୍ ଥରେ ମୁଇଁ ଆପଣମାନଙ୍କୁ ବତଉଛେଁ, କାଏଁ ଯେ କି ଆପଣମାନେ କନଫ୍ୟୁଜ୍ ବି ହେଇଯାଉଥିବେ। ତ ପୋଲିସ ପ୍ରଶାସନ, ଇଟା ହେଲା ଗୁଟେ ସହର, ଫେର୍ ଥରେ ବତଉଛେଁ, ଇ ସହରରୁ ଇ ସହରକେ ରାସ୍ତା ଅଛେ, ଇ ସହରରୁ ଇଟା ମାନେ ଅଲଗା ଅଲଗା ଗାଁ ଯିବାର ରାସ୍ତା ଅଛେ, ଅଲଗା ଅଲଗା ଗାଁ ଏନେ ଏନେ ଯିବାର ରାସ୍ତା ଅଛେ। ତ ଇ ରାସ୍ତା ତରା ତରା, ଇ ରାସ୍ତା ତରା ତରା, ଇ ରାସ୍ତା ତରା ତରା, ଇ ରାସ୍ତା ତରା ତରା, ଇ ରାସ୍ତା ତରା ତରା ଏତ୍କି ମଦ ଭାଟି ଥିବା ଯେ ଇ ଲୋକମାନେ ଯେତେବେଲେ ଟ୍ରାଭେଲ୍ କରବେ, ଇ ଲଗ୍ନୁ ଦୁଇ ପାଉଚ୍ ମାରବା, ଇ ଲଗ୍ନୁ ଦୁଇ ପାଉଚ୍ ମାରବା, ଇ ଲଗ୍ନୁ ଗୁଟେ ପାଉଚ୍ ମାରବା, ଇ ଲଗ୍ନୁ ଗୁଟେ ପାଉଚ୍ ମାରବା, ଇ ଲଗେ ଯାଇକରି ଏକ୍ସିଡେଣ୍ଟ, ଖତମ୍, ହସ୍ପିଟାଲ ଚାଲ। ଏନରୁ ଆସବା, ଏନରୁ ଦୁଇ ପାଉଚ୍ ଲଗାବା, ଏନା ପହଞ୍ଚତେ ପହଞ୍ଚତେ ଗୁଟେ ପାଉଚ୍ ଲଗାବା, ଇ ଗାଁକେ ଯାଉଥିଲେ, ଇ ଘରକେ ଯାଉଥିଲେ, ଇ ଲଗେ ଆସିକରି ଏକ୍ସିଡେଣ୍ଟ। ଇ ହିସାବରେ ଏକ୍ସିଡେଣ୍ଟ ହଉଛେ ମଦ ଦ୍ୱାରା। ତ ଇ ସାଧା ଲୋକ୍ ଯେନେ ନାଇଁ ପିଇଥିବା, ତାକେ ନେଇକରି ସେ ଭକୁଆ ମାନେ ଜୁଜାବେ, ହେନ୍ତି ହିସାବରେ ହଉଛେ। ତ ଇ ଯେନ୍ ସହରରୁ ଯେନ୍ ବଡ଼ ମଦ ଭାଟିଟା ଅଛେ, ଲାଇସେନ୍ସ ମିଲୁଛେ, ଇମାନକେ ଇମାନେ ଦଉଛନ୍, ଇମାନେ ଇମାନକେ ଦଉଛନ୍, ଇମାନେ ଇମାନକେ ଦଉଛନ୍, ଇମାନେ ଇମାନକେ ଦଉଛନ୍, ଇମାନେ ଇମାନକେ ଦଉଛନ୍। ଇ ଯଦି ନାଇଁ ଦେତା ବେଲେ କେନ୍ ନୁ ଦେତା? ଆଉ ତମେ ମାନେ ଯେନ୍ ପୋଲିସ ପ୍ରଶାସନ ଅଛେ, ତମେ ଯିକରି ଇମାନକେ ଯଦି ତମେ ଯିକରି ଅପରେସନ୍ ପ୍ରହାର କରବ, ଇମାନେ ଲଗେ ସିଓର ବାହାରବା। କେହିରୁ ପେଲ, ଇମାନକେ ପଚରା ତ ଯେ ବାବୁରେ, ତୁଇ କେନେ ମଦ ଦେଲା? ବେଲେ ଇ ଭାଟି ବାଲା ଦେଲା, ଇ ଭାଟି ବାଲାକେ ଧର ତ, ଇଟାକେ ଯଦି ପୋଲିସ ଷ୍ଟେସନ ନେ ତ, ତୁଇ କାଏଁ ଯେ ବନଉଛୁ, କାଏଁ ଯେ ଦଉଛୁ ବୋଲିକରି ଇ ନିହାତି ଭାବରେ ଅବକାରୀ ବିଭାଗ ସଙ୍ଗେ କଥା ହେତା ଆରୁ ତାରଟା କାମଟା ହେଇପାରତା। ଇତାକେ ପଚରା ଯାତା ଯେତେବେଲେ ଅପରେସନ୍ ପ୍ରହାର କରୁଛ, ଇତାର ଲଗନୁ ଆନଲି, ନିହାତି ଭାବରେ ହେଇପାରତା। ହେଲେ ତମେ ମାନେ କାଣା କରୁଛ ଅପରେସନ୍ ପ୍ରହାର ଦ୍ୱାରା? ମତେ ତ ନାଇଁ ଲାଗବାର ଯେ ପୁରାପୁରି ସମ୍ପୂର୍ଣ୍ଣ ବନ୍ଦ ହେଇଯିବା। ଯଦି ବନ୍ଦ କରିପାରୁଛ ବେଲେ ତ ବହୁତ ଭଲ କଥା। ହେଲେ ଅପରେସନ୍ ପ୍ରହାର ଦ୍ୱାରା ଯଦି ବନ୍ଦ କରିପାରୁଛ ବେଲେ ପୋଲିସ ପ୍ରଶାସନକେ ଆଉ ଓଡ଼ିଶା ସରକାରକେ ବହୁତ ବହୁତ ଧନ୍ୟବାଦ ଦେବି। ତ ଇଟା ତ ଥିଲା ମଦର। ସେକେଣ୍ଡରେ ଆମେ କଥା ହେମା ଗଞ୍ଜେଇ କାରବାର ଉପରେ। ତାରପରେ ବି ଆହୁରି ବହୁତ ଲୋକ ଡାଉଟ୍ ଅଛେ ଯେ ଗାଁ ଗହଲିରେ ଯେନ୍ ମାନେ ମଦ ରାନ୍ଧୁଛନ୍, ସେମାନେ ମଦ କାଏଁ ଯେ ରାନ୍ଧୁଛନ୍, ସେମାନେ ମଦ ରାନ୍ଧବାର କାରଣଟା କାଣା ହେଲା? ବେଲେ ସେମାନକେ କାମ ନାଇଁ ମିଲି ପାରବାର୍, କିଛି ଲୋକ୍ ନଶାରେ ଅଭ୍ୟସ୍ତ ହେଇଯାଇଛନ୍, ସେମାନକେ ସଜାଗ କରବାରଟା କାହାର? ଯେନ୍ତା କି ଇଟା ଗୋଟେ ହେଲା ମଦ ରାନ୍ଧୁ ମାନେ ଗାଁ ଗାଁରେ ମଦ ରାନ୍ଧୁଛନ୍, ମହୁଲ ଚାହାର କାକା ଘରେ ଅଛେ, ସବକେ ଜବତ କରି କରି ନାବାର କାରଣ କାହାର ହେ? ପୋଲିସ ଆସିକରି କେତେ ମହୁଲ ହେଲା, କେତେ କାଣା ହେଲା, ଯାହା ବି ହଉଛେ, ଖତ ବନାବାର ଲାଗି ବା କିଛି ଔଷଧ ବନାବାର ଲାଗି ପୁରାପୁରି କଲେକ୍ଟ କରି ନାହା, ଇ ଗାଁରେ ଯଦି ଏନ୍ତି କାରବାର ମିଲୁଛେ ବେଲେ ସେ ଲୋକକେ ପୋଲିସ ଷ୍ଟେସନ ନାହା ବୋଲିକରି କହେବାର କଥା। ଆଉ କିଏ ବି ଯଦି ମଦ ରାନ୍ଧୁଛେ ବେଲେ SHG ଗ୍ରୁପର ମା ମାନେ, SHG ଗ୍ରୁପର ମା ମାନେ, SHG ଗ୍ରୁପର ମା ମାନେ ଅଛନ୍, ସେମାନକେ ଗୁଟେ ଗୁଟେ ଗଠନ କରି କରି ଖବର ଆମକେ ଦିଅ, ଆମେ ପୁରାପୁରି ସଟଡାଉନ କରୁଁ ବେଲେ ପୁରାପୁରି ସଟଡାଉନ ହେଇପାରତା, ବଟ୍ ଆପଣମାନେ ନାଇଁ କରବାର୍। ତ ଇଟା ଥିଲା ଅପରେସନ୍ ପ୍ରହାରର ମଦର କିଛିଟା ଖବର। ତ ଆପଣମାନେ ଜାନିପାରୁଥିବେ ଯେ ଅପରେସନ୍ ପ୍ରହାରରେ ମଦ କେନ୍ତା କରି ବନ୍ଦ କରିପାରବା। ଚାହିଁଲେ ଓଡ଼ିଶା ସରକାର ୱାନ୍ କ୍ଲିକ୍ରେ ଗୁଟେ ଥରେ ଯେନ୍ଟା କି ମଦକେ ବନ୍ଦ କରିପାରବା। ହେଲେ ତାକେ ଲୋକ୍ କହୁଛନ୍ ଯେ ଏଥିରେ ରେଭିନ୍ୟୁ ଜେନେରେଟ୍ ହଉଛେ, ଯେନ୍ତା କି ରେଭିନ୍ୟୁ ଯେନ୍ ଜେନେରେଟ୍ ହଉଛେ, ତ ତ ନିଜର ପିଲାକେ ଖରାପ କାର୍ଯ୍ୟ କରି କରି ଗୁଟେ ରେଭେନ୍ୟୁ ଯେନ୍ତା ଜେନେରେଟ୍ କରବାରଟା, ଗୁଟେ ଲୋକକେ ମଦ ପିଏ କରି ବି ରେଭେନ୍ୟୁ ଜେନେରେଟ୍ କରବାରଟା ସେ ସମାନ ହଉଛେ। ମଦମୁକ୍ତ ଯୁବ ବାହିନୀ ଯେନ୍ ଅଛନ୍, ସେମାନେ ବାର ବାର ବୁଝେଇ ଆସିଛନ୍, ହେଲେ ନାଇଁ ବୁଝି ପାରବାର୍। ତ ଆପଣମାନେ ବୁଝି ପାରୁଥିବେ। ତ ଇଟା ହଉଛେ ମୁଖ୍ୟ କାରଣ। ତ ଇ କାରଣ ଲାଗି ଇ ଯେତେ ବି ମଦ ପିଉଛନ୍, ଦେଖୁଛନ୍, ଛୁଆମାନେ ବି ଇଟାକେ ଦେଖିକରି ମଦ ପିବାରଟା ଶିଖୁଛନ୍। ଆର୍ ଗୁଟେ ମୁଇଁ ଆପଣମାନଙ୍କୁ ବଡ଼ ଉଦାହରଣ ଦଉଛେଁ, ମଦ କେଥିର୍ କାଜେ ଛୁଆମାନେ ପିଉଛନ୍। ମଦ ପିବାର କାରଣଟା ହଉଛେ, ଇଟା ହେଲା ଆମର ଗୋଣ୍ଡ ସମାଜ। ଗୋଣ୍ଡ ସମାଜ, ଗୋଣ୍ଡ ସମାଜରେ କାଣା ହେସି କି ବିହା ବେଲେ ମନ୍ତର୍ପା, ମଦ ତର୍ପା। ମଦ ତର୍ପାରେ ଇ ଲୋକ୍ କାଣା ହେସନ୍ କି ଗୋଷ୍ଠୀ କରି ମଦ ପିସନ୍ ଭାଇ, ବୁଢ଼ାମାନେ, ବୁଢ଼ା ଧଙ୍ଗରାମାନେ। ଇଟାକେ ଛୁଆମାନେ ଇ ଲଗେ ଥିସନ୍ ଆର୍ ଦେଖୁଥିସନ୍ ଆର୍ ଆମର୍ ଦାଦି, ଆମେ ବି ବଡ଼ ହେଲେ ମଦ ପିଇବୁ ନା ବୋଲି କରି କେତେ କେତେବେଲେ ଇମାନେ ବି, ଇ ବଡ଼ ବଡ଼ ଲୋକମାନେ ବି ଇମାନକେ ଟିକେ ଟିକେ ସଜେଷ୍ଟ କରିଦେସନ୍ ବା ଦେଇଦେଲେ ସେମାନେ ବି ଅଭ୍ୟାସ ହେଇଯାଏସନ୍। କାଏଁ ଯେ କି ଲୋକର୍ ପିଲା ଛୁଆକେ ବିଗଡ଼ାବାର୍ ଲାଗି କିଛି ଲୋକ୍ ଥିସନ୍, ଯାର୍ ଦ୍ୱାରା କି ଅଭ୍ୟାସ କରିଦେଲେ ଇମାନେ ବି ମଦୁଆ ହେଇଯାଏସନ୍। ଇଟା ହଉଛେ ଶିକ୍ଷାର ଅଭାବ ଦ୍ୱାରା ବି ମଦଟା ଚାଲିଛେ। ଇଟା ଥିଲା ମଦ କାରବାର କେନ୍ତା ଚାଲିଛେ, ଆଉ ସମାଜ କେନ୍ତା ଶିଖୁଛେ, ଆଉ ସରକାର ଦ୍ୱାରା କେନ୍ତା ହଉଛେ, ଆପଣମାନେ ଜାନି ପାରୁଥିବେ। ଆର୍ SHG group ଚାହିଁଲେ ମଦ ବନ୍ଦ କରିପାରବା। ତ SHG ଗ୍ରୁପ୍‌ର ମା ମାନକେ କହେବି ଯେ ବହୁତ ଜଲ୍ଦି ଆପଣମାନେ ଯଦି ଚାହେଁବେ ବେଲେ ଆପ୍ଲିକେସନ୍ ଦେଇକରି ଯେତେବେଲେ ସରକାର ଆମର ଅଞ୍ଚଳକେ ଆସବା, ସେ ସମୟରେ ଆମେ ତାଙ୍କର ଯେତେବେଲେ ମିଟିଂ ଡାକବେ, ସେ ମିଟିଂକେ ଯଦି ଆମେ ନାଇଁ ଯିମୁ ବେଲେ କାଏଁ କାଜେ ନାଇଁ ଆସୁଛ, ବେଲେ ଆମର କାମ କଥା ଯଦି ନାଇଁ ଶୁନବ, ବେଲେ ଆମେ କାଏଁ ଯେ ଆପଣଙ୍କର ମିଟିଂକେ ଯିମୁ ଆଉ ବୋଲିକରି ଯେତେବେଲେ ମିଟିଂ ଡାକଲେ ଏକା ସାଙ୍ଗେ ଯିକରି ସଭାରେ ଉଠିକରି ମଦ ବନ୍ଦ ହଉ, ମଦ ବନ୍ଦ ହଉ ବୋଲିକରି ଯେତେବେଲେ ପ୍ରୋଟେଷ୍ଟ କରାଯିବା ବା ଯେତେବେଲେ ତାଙ୍କର ଉପରେ କୁହାଯିବା, ସେ ସମୟରେ ଏକା ମଦଟା ବନ୍ଦ ହେଇପାରବା ଆଉ ଆକ୍ସନଟା ନିଆଯାଇପାରବା ବୋଲିକରି ମୁଇଁ ଆଶା କରୁଛେଁ। ଏଇଟା ଥିଲା ଅପରେସନ୍ ପ୍ରହାର। ଆଶା କରୁଛେଁ ଆପଣମାନେ ବୁଝିପାରୁଥିବେ। ଯଦି ଭିଡ଼ିଓଟା ଭଲ୍ ଲାଗିଥିଲେ ଭିଡ଼ିଓକେ ଲାଇକ୍ କରବେ, ସେୟାର କରବେ। ଆଉ କିଛି ବି ଭୁଲ ହେଇଯାଇଛେ ବେଲେ ମୁଇଁ ମୋର୍ ଭୁଲକେ ସ୍ୱୀକାର କରୁଛେଁ। ସରକାରକେ ବା ପୋଲିସ ପ୍ରଶାସନକେ ମୁଇଁ କିଛି ଦାୟୀ ଦେବାକେ ନି ଚାହୁଁଛେ। ଏଇଟା ମୋର୍ ଓପିନିଅନଟା ମୁଇଁ ରଖିଥିଲି ସୋସିଆଲ ମିଡ଼ିଆରେ, ଆଉ ଯେନ୍ଟା କି ଉକିଆ ନ୍ୟୁଜ୍‌ରେ ଇ ଖବରଟା ପ୍ରସାରଣ କରିବେ ବୋଲିକରି ମୁଇଁ ଆଶା କରୁଛେଁ। ଜୁହାର।